ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ଜୁହାର। ପହେଲା ମୁଖିଆ ଖବର। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ବିଶ୍ୱପ୍ରସିଦ୍ଧ ପୁରୀ ରଥଯାତ୍ରା ପରିଚାଳନା ଆଉ ପ୍ରସ୍ତୁତି ସମୀକ୍ଷା କଲେ ମୁଖ୍ୟମନ୍ତ୍ରୀ। ରଥଯାତ୍ରା ବେଲକେ 300ନୁ ଅଧିକା ଖାସ୍ ଟ୍ରେନ୍ ଚଲାଚଲ ବାବଦେ ସୂଚନା ଦେଲେ କେନ୍ଦ୍ର ରେଲମନ୍ତ୍ରୀ। ପୁରୀ କୋରାପୁଟ ପୁରୀ ଏକ୍ସପ୍ରେସ୍ ଟ୍ରେନ୍ ଚଲାଚଲର ହେଲା ଶୁଭାରମ୍ଭ। ଉତ୍ତର ଓଡ଼ିଶା ଲାଗି ଆଉ ଗୁଟେ ନୂଆ ଟ୍ରେନ୍ର ଘୋଷଣା କଲେ ରେଲମନ୍ତ୍ରୀ। ସାରା ରାଇଜେ ମୁଖ୍ୟମନ୍ତ୍ରୀ ସହରୀ ବିକାଶ ଯୋଜନା ଅଧୀନ ଥି 494ଟା ବିକାଶମୂଳକ ପ୍ରକଳ୍ପର ହେଲା ଶୁଭାରମ୍ଭ। ଆଉର୍ ହୀରାକୁଦ ଜଲଭଣ୍ଡାରନୁ ଆଏବା 9 ତାରିଖ ଛଡ଼ାଯିବା ଇ ବଛରର ପହେଲା ବହେଡ଼ ପାଏନ୍। ଏଥର ପୂରା ଖବର। ବିଶ୍ୱପ୍ରସିଦ୍ଧ ପୁରୀ ରଥଯାତ୍ରାର ସୁପରିଚାଳନା ଲାଗି ହେଇଥିବା ବୈଠକ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଅଧିକାରୀ ଆଉ କର୍ମଚାରୀମାନଙ୍କର ଭିତରେ ସଠିକ୍ ତାଲମେଲ ରଖବାର୍ ବାବଦେ ଜୋର ଦେଇଛନ୍। ପୁରୀ ଟାଉନ ହଲ୍ ଠାନେ ହେଇଥିବା ବୈଠକ ଥି ମୁଖ୍ୟମନ୍ତ୍ରୀ ନିର୍ଭୁଲ ଭାବେ ରଥଯାତ୍ରାକେ ଶେଷ କରବାର୍ ଲାଗି ପରାମର୍ଶ ଦେଇଛନ୍। ଇ ଅବସରେ ଶ୍ରୀ ମାଝୀ କହିଛନ୍, ରଥଯାତ୍ରା ସାରା ଓଡ଼ିଶା, ଦେଶ ଆଉ ପୃଥିବୀର୍ ଶ୍ରୀ ଜଗନ୍ନାଥଙ୍କର ଭକ୍ତମାନଙ୍କର ଲାଗି ସବୁନୁ ପବିତ୍ର ଦିନ ଆଏ। ସୁରକ୍ଷିତ ରଥଯାତ୍ରା ଖାଲି ସରକାରୀ କର୍ତ୍ତବ୍ୟ ନୁହେଁ, ଇଟା ସମକର୍ ନୈତିକ ଦାୟିତ୍ୱ ଆଏ। ଇ ଅବସରେ ମୁଖ୍ୟମନ୍ତ୍ରୀ ସବୁ କାମର ଜରୁରୀ ତଦାରଖ ଉପରେ ଜୋର ଦେଇଛନ୍। ସୁରକ୍ଷା ପାଇଁ 220 ପ୍ଲାଟୁନ ପୁଲିସ ଫୋର୍ସ, ଦୁଇ ୟୁନିଟ୍ ଓଡ୍ରାଫ, ଏନଡିଆରଏଫ ସହିତ 475 ସିସିଟିଭି କ୍ୟାମେରା, 28ଟି ଜରୁରୀକାଳୀନ ପ୍ରସ୍ଥାନ ସହରର ଗୁରୁତ୍ୱପୂର୍ଣ୍ଣ ସ୍ଥାନମାନଙ୍କରେ ଆବଶ୍ୟକତାକୁ ମନେ କରି କରାଯାଇଛି। ଭିଡ଼ ପରିଚାଳନା ପାଇଁ ରାପିଡ ଆକ୍ସନ ଫୋର୍ସ, ଟାକ୍ଟିକାଲ ୟୁନିଟର ନିୟୋଜନ ପାଇଁ ମଧ୍ୟ ସମ୍ପୂର୍ଣ୍ଣ ଭାବରେ ସ୍ଥାପନ କରାଯାଇଛି। ସେହିପରି ସ୍ୱାସ୍ଥ୍ୟ, ପରିମଳ, ପାନୀୟ ଜଳ, ଟ୍ରାଫିକ ନିୟନ୍ତ୍ରଣ, ଗମନାଗମନ ବ୍ୟବସ୍ଥା ପ୍ରସ୍ତୁତି ପ୍ରାୟ ଶେଷ ପର୍ଯ୍ୟାୟରେ ପହଞ୍ଚି ଯାଇଛି। ବୈଠକ ଥି ରଥଯାତ୍ରା ନୀତିକାନ୍ତି ଧାରି ସମୟ ଭିତରେ କରବାର୍, ସ୍ୱାସ୍ଥ୍ୟ, ପରିମଳ, ରାସ୍ତାଘାଟ, ଆଇନ ଶୃଙ୍ଖଳା, ରେଲ୍ ଚଲାଚଲକେ ନେଇକରି ଆଲୋଚନା କରାଯାଇଛେ। ସୁରକ୍ଷାକେ ନଜର ଥି ରଖିକରି ସିସିଟିଭି କ୍ୟାମେରା ଲଗାଯାଇକରି କଣ୍ଟ୍ରୋଲ ରୁମ୍ ଜରିଏ ଟ୍ରାଫିକ୍ ଆଉ ଭିଡ଼ ନିୟନ୍ତ୍ରଣ କରବାର୍‌କେ ବ୍ୟବସ୍ଥା କରାଯାଇଛେ। ଆଏବା 12 ତାରିଖ ଭିତରେ ରେଲବାଇ ଆଉ ପରିବହନ ବିଭାଗର ସବୁ କାମ ଶେଷ କରବାର୍‌କେ ବିଭାଗୀୟ କର୍ତ୍ତୃପକ୍ଷଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ଇ ଅବସରେ ମୁଖ୍ୟମନ୍ତ୍ରୀ ପୁରୀ ଜିଲ୍ଲା ପ୍ରଶାସନ ତରଫୁ ତିଆର ହେଇଥିବା ରୂପରେଖ ରଥଯାତ୍ରା 2026 ବହିକେ ଉନ୍ମୋଚନ କରିଥିଲେ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ବିଶ୍ୱପ୍ରସିଦ୍ଧ ରଥଯାତ୍ରା ବେଲକେ ପୁରୀକେ 300ନୁ ଅଧିକା ସ୍ୱତନ୍ତ୍ର ଟ୍ରେନ୍ ଚଲାଚଲ କରବା ବୋଲି କେନ୍ଦ୍ର ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍। ସବୁଦିନ ଚାଲୁଥିବା 800ଟା ଟ୍ରେନ୍ ସହିତେ ଇ ଅଧିକା ଟ୍ରେନ୍ ଚଲାଚଲ କରବା। ପୁରୀନ 30,000ନୁ ଅଧିକା ଲୋକର୍ ଲାଗି ଅସ୍ଥାୟୀ ରହେବାର ବ୍ୟବସ୍ଥା କରାଯାଉଛେ ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ବୈଷ୍ଣବ କହିଛନ୍। ଏଇଥରେ 300ରୁ ଊର୍ଦ୍ଧ୍ୱ ସ୍ପେଶାଲ ଟ୍ରେନ୍ସ ଚଲାଯିବ। ଓଡ଼ିଶାରେ ପାଖାପାଖି 50ରୁ ଊର୍ଦ୍ଧ୍ୱ ଷ୍ଟେସନ ସବୁ ତିଆରି ହେଉଛି। ଏବେ 97,000 କରୋଡ଼ ରୁପିଜର ଟୋଟାଲ ଇନଭେଷ୍ଟମେଣ୍ଟ ରେଲୱେର ହେଉଛି। କମ୍ପ୍ଲିଟ ଯାହା ରେଲୱେର ମ୍ୟାପ୍ ଅଛି, ସେଟା ଚେଞ୍ଜ ହେଇଯିବ। ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ଆଉ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ପୁରୀ ରେଲ୍ ଷ୍ଟେସନନ ପୁରୀ କୋରାପୁଟ ପୁରୀ ଏକ୍ସପ୍ରେସ୍ ଟ୍ରେନ୍ର ଚଲାଚଲର ଶୁଭାରମ୍ଭ କରିଛନ୍। ଇ ଟ୍ରେନ୍ ପୁରୀନୁ ସୋମବାର, ଗୁରୁବାର ଆଉ ଶନିବାର ଦିନ ଚାଲବା। ସେନ୍ତା ମଙ୍ଗଳବାର, ଶୁକ୍ରବାର ଆଉ ରବିବାର ଦିନ କୋରାପୁଟନୁ ଚାଲବା। ଇ ଟ୍ରେନ୍ ପୂର୍ବ, ପଶ୍ଚିମ, ଦକ୍ଷିଣ ଓଡ଼ିଶାକେ ଜୁଡ଼ବା ଆଉ ଦକ୍ଷିଣ ଆଉ ପଶ୍ଚିମ ଓଡ଼ିଶାର ଭକ୍ତ ଆଉ ଯାତ୍ରୀମାନଙ୍କର ଲାଗି ପୁରୀ ଆଉ ଭୁବନେଶ୍ୱର ଯାଆସ କରବାର ସୁବିଧା ଯୋଗାବା। ରଥଯାତ୍ରା ଆଘନୁ ଇ ଟ୍ରେନ୍ର ଲୋକାର୍ପଣକେ ମୁଖ୍ୟମନ୍ତ୍ରୀ ଭକ୍ତମାନଙ୍କର ଲାଗି ରେଲମନ୍ତ୍ରୀଙ୍କର ଗୁଟେ ସୁନ୍ଦର ଉପହାର ବୋଲି କହିଥିଲେ। ଇ ଅବସରେ ରେଲମନ୍ତ୍ରୀ ଓଡ଼ିଶାନ ଚାଲିଥିବା 97,000 କୋଟି ଟଙ୍କାର ରେଲ୍ ପ୍ରକଳ୍ପ ଆଉ 59ଟା ଷ୍ଟେସନନ ଅମୃତ ଭାରତ ଯୋଜନା ଥି ଆଧୁନିକୀକରଣ ବାବଦେ ସୂଚନା ଦେଇଥିଲେ। ଇ ଅବସରେ ଉତ୍ତର ଓଡ଼ିଶା ଲାଗି ଭିଲ୍ ଗୁଟେ ଖାସ୍ ଟ୍ରେନ୍ ମୂଲ କରାଯିବା ବୋଲି ମନ୍ତ୍ରୀ ଶ୍ରୀ ବୈଷ୍ଣବ ଘୋଷଣା କରିଥିଲେ। ଆଏଜ୍ ଉପରବେଲା ବ୍ରହ୍ମପୁର ଉଧୁନା ଅମୃତ ଭାରତ ଏକ୍ସପ୍ରେସ୍ ସବୁଦିନିଆ ଚଲାଚଲର ଭି ଶୁଭାରମ୍ଭ କରାଯାଇଛେ। ଆଘନୁ ବ୍ରହ୍ମପୁର ଉଧୁନା ଏକ୍ସପ୍ରେସ୍ ଟ୍ରେନ୍ ହପ୍ତାକ ଥରେ ଆର୍ ତାର୍ ଉତରୁ 3 ଦିନ ଚାଲୁଥିଲା। ହେଲେ ଯାତ୍ରୀମାନଙ୍କର ଆବଶ୍ୟକତାକେ ନଜର ଥି ରଖିକରି ରେଲବାଇ ତରଫୁ ବ୍ରହ୍ମପୁର ଉଧୁନା ଅମୃତ ଭାରତ ଏକ୍ସପ୍ରେସ୍ ଟ୍ରେନ୍‌କେ ସବୁଦିନ ଚଲାବାର୍ ଲାଗି ନିଷ୍ପତ୍ତି ନିଆଯାଇଛେ। ବିଶିଷ୍ଟ ଜନନାୟକ ଆଉ ସ୍ୱାଧୀନତା ସଂଗ୍ରାମୀ ଡକ୍ଟର ଶ୍ୟାମାପ୍ରସାଦ ମୁଖାର୍ଜୀଙ୍କର ଆଏଜ୍ 125ତମ ଜନ୍ମବାର୍ଷିକୀ ଅବସରେ ସାରା ଦେଶେ ତାଙ୍କୁ ଶ୍ରଦ୍ଧାଞ୍ଜଳି ଦିଆଯାଇଛେ। ଇ ଅବସରେ ଆଏଜ୍ ସକାଲ ବେଲା ଭୁବନେଶ୍ୱର ଶ୍ୟାମାପ୍ରସାଦ ମୁଖାର୍ଜୀ ପାର୍କନ ଥିବା ତାଙ୍କର ପ୍ରତିମୂର୍ତ୍ତି ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମାଲ୍ୟାର୍ପଣ କରିକରି କହିଛନ୍, ରାଷ୍ଟ୍ରର ଏକତା, ଅଖଣ୍ଡତା ଆଉ ଜାତୀୟତାବାଦ ଲାଗି ଡକ୍ଟର ମୁଖାର୍ଜୀଙ୍କର ଆଦର୍ଶ ଆଉ ଅବଦାନ ସବୁବେଲେ ପ୍ରେରଣାର ଉତ୍ସ ହେଇକରି ରହେବା। ଇ ଅବସରେ ବାଚସ୍ପତି ସୁରମା ପାଢ଼ୀ, ବିଜେପି ରାଜ୍ୟ ସଭାପତି ମନମୋହନ ସାମଲ, ବିଧାୟକ ବାବୁ ସିଂ ଆଉ ଅଲଗା ନେତୃବୃନ୍ଦମାନେ ଉପସ୍ଥିତ ଥିଲେ। ବେଲବୁଡ଼େ ଜୟଦେବ ଭବନଠାନେ ହେବାର୍କେ ଥିବା ରାଜ୍ୟସ୍ତରୀୟ ସମାରୋହ ଥି ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଯୋଗ ଦେବେ। ସ୍ୱାସ୍ଥ୍ୟ କ୍ଷେତ୍ରଥି ଉଲ୍ଲେଖନୀୟ ଯାତ୍ରା ଜାରି ରଖବାର୍ ସହିତେ ଜାତୀୟ ସ୍ୱାସ୍ଥ୍ୟ ପ୍ରତିଷ୍ଠାନ ଏମ୍ସ ଭୁବନେଶ୍ୱର ପ୍ରତିଷ୍ଠିତ India Today Media MDRA Medical College Survey 2026 ଥି ସାରା ଦେଶେ 10 ନମ୍ବର ଶ୍ରେଷ୍ଠ ମେଡିକାଲ କଲେଜ ଭାବେ ଠାନ ପାଇଛେ। ଇତାର ସହିତେ ଇ ପ୍ରତିଷ୍ଠାନ ଦେଶର ଶ୍ରେଷ୍ଠ ଉନ୍ନତ ମେଡିକାଲ କଲେଜ ବର୍ଗଥି ଭିଲ୍ 2 ନମ୍ବର ଠାନେ ରହିଛେ। 2021 ମସିହାର ସର୍ଭେଥି ଏମ୍ସ ଭୁବନେଶ୍ୱର 25 ନମ୍ବର ଜାଗାଥି ଥିବାର ବେଲେ 5 ବଛରେ 10 ନମ୍ବର ଜାଗାକେ ପହଞ୍ଚି ପାରିଛେ। ଶିକ୍ଷାଗତ ଉତ୍କର୍ଷ, ଗବେଷଣା, ଭିତ୍ତିଭୂମି, ନେତୃତ୍ୱ ବିକାଶ ଆଉ ନିଯୁକ୍ତି ବାଗିର୍ ପାଞ୍ଚଟା ମାପଦଣ୍ଡଥି ଇ ରାଙ୍କିଙ୍ଗ ଦିଆଯାଇଛେ। ଏମ୍ସ ଭୁବନେଶ୍ୱର କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଡକ୍ଟର ଆଶୁତୋଷ ବିଶ୍ୱାସ ଇ ଉତ୍କର୍ଷ ନିରନ୍ତର ଚେଷ୍ଟାର ଫଲ୍ ଆଏ ବୋଲି କହିଛନ୍। ଇ ଅବସରେ ସେ ଅଧ୍ୟାପକ, କର୍ମଚାରୀ ଆଉ ଛାତ୍ରଛାତ୍ରୀମାନଙ୍କୁ ଅଭିନନ୍ଦନ ଜଣାଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆଧୁନିକ, ସହନଶୀଳ ଆଉ ନାଗରିକ ଅନୁକୂଳ ସହରାଞ୍ଚଳ ଗଠନ ଲାଗି ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ତରଫୁ ଆଏଜ୍ ସାରା ରାଇଜେ ମୁଖ୍ୟମନ୍ତ୍ରୀ ସହରୀ ବିକାଶ ଯୋଜନା ଅଧୀନଥି 494ଟା ବିକାଶମୂଳକ ପ୍ରକଳ୍ପର ଶୁଭାରମ୍ଭ କରାଯାଇଛେ। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର ରାଜ୍ୟସ୍ତରୀୟ କାର୍ଯ୍ୟକ୍ରମଥି ଆଭାସୀ ଜରିଏ ପୂରା ହେଇଥିବା ପ୍ରକଳ୍ପମାନଙ୍କର ଉଦ୍ଘାଟନ ସହିତେ ଶିଳାନ୍ୟାସ କରିଛନ୍। 37ଟା ସହରାଞ୍ଚଳ ସ୍ଥାନୀୟ ସଂସ୍ଥାନ ମୁଖ୍ୟମନ୍ତ୍ରୀ ସହରୀ ବିକାଶ ଅଧୀନଥି 74 କୋଟି 87 ଲାଖ ଟଙ୍କାର 494ଟା ପ୍ରକଳ୍ପର ଶୁଭାରମ୍ଭ କରାଯାଇଛେ। ଇଥି 31ଟା ପୌରାଞ୍ଚଳର 36 କୋଟି 79 ଲାଖ ଟଙ୍କା ଖର୍ଚ୍ଚଥି ତିଆର ହେଇଥିବା 344ଟା ପ୍ରକଳ୍ପର ଲୋକାର୍ପଣ ହେଇଛେ। ସେନ୍ତା 19ଟା ପୌରାଞ୍ଚଳନ 37 କୋଟି 9 ଲାଖ ଟଙ୍କା ଖର୍ଚ୍ଚଥି ତିଆର ହେବାର୍କେ ଥିବା 150ଟା ନୂଆ ପ୍ରକଳ୍ପର ଶିଳାନ୍ୟାସ କରାଯାଇଛେ। ପ୍ରକଳ୍ପମାନଙ୍କର ଭିତରେ ରାସ୍ତା, ପାଏନ୍ କାଢ଼ବାର୍ ବ୍ୟବସ୍ଥା, ଗୋଷ୍ଠୀଗତ ଭିତ୍ତିଭୂମି ଆଉ ଅଲଗା ଜନସେବା ସାମିଲ ରହିଛେ। ରାଜ୍ୟର ସରକାରୀ ଆଉ ଅନୁଦାନପ୍ରାପ୍ତ ବିଦ୍ୟାଳୟର 3ନୁ 8 ଶ୍ରେଣୀ ତକ୍ ଛାତ୍ରଛାତ୍ରୀମାନଙ୍କୁ ବଛରକ ଚାରଟା ପରୀକ୍ଷା ଦେବାର୍କେ ପଡ଼ବା ବୋଲି ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗ ତରଫୁ ମାର୍ଗଦର୍ଶିକା ଜାରି କରାଯାଇଛେ। ଏପ୍ରିଲନୁ ସେପ୍ଟେମ୍ବର ମାସ ଭିତରେ ଦୁଇଟା ଆଉ ଅକ୍ଟୋବରନୁ ମାର୍ଚ୍ଚ ମାସ ଭିତରେ ଆଉ ଦୁଇଟା ପରୀକ୍ଷା ଦେବାର୍କେ ପଡ଼ବା। ଗୁଟେ ଶିକ୍ଷା ବଛରେ ଛାତ୍ରଛାତ୍ରୀମାନଙ୍କୁ ଦୁଇଟା ଲେଖା ମୂଲ୍ୟାୟନ ଆଉ ଆସେସମେଣ୍ଟ, ସମାପ୍ତି ସୂଚକ ମୂଲ୍ୟାୟନ ଦେବାର୍କେ ପଡ଼ବା ବୋଲି ବିଭାଗ ତରଫୁ କୁହାହେଇଛେ। ସୁବର୍ଣ୍ଣପୁର ଜିଲ୍ଲାନ ଭୋଟର ତାଲିକା ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ ଚିଠା ତାଲିକା ବାହାରିଛେ। ବୀରମହାରାଜପୁର ବିଧାନସଭା ନିର୍ବାଚନ ମଣ୍ଡଳୀଥି 2,06,025 ଜନ୍ ମତଦାତା ରହିଥିବାର ବେଲେ ସୋନପୁର ବିଧାନସଭା ନିର୍ବାଚନ ମଣ୍ଡଳୀଥି 2,47,536 ଜନ୍ ମତଦାତା ରହିଛନ୍ ବୋଲି ଜଣାପଡ଼ିଛେ। ଉପରମୁଡ଼େ ଜବର ବର୍ଷା ହେବାନୁ ହୀରାକୁଦ ଜଲଭଣ୍ଡାରର ଜଲସ୍ତର ବଢ଼ବାର୍କେ ଲାଗିଛେ। ଇତାକେ ନଜରଥି ରଖିକରି ହୀରାକୁଦ ଜଲଭଣ୍ଡାର କର୍ତ୍ତୃପକ୍ଷଙ୍କର ତରଫୁ ଆଏବା 9 ତାରିଖ ଇ ବଛର ପହେଲା ବଏଡ୍ ପାଏନ୍ ଛଡ଼ାଯିବାର୍କେ ନିଷ୍ପତ୍ତି ନିଆଯାଇଛେ। ସେଦିନ ସକାଲର 11 ବଜେ ପୂଜା ଆଉତରୁ ଜଲଭଣ୍ଡାରନୁ ବଏଡ୍ ପାଏନ୍ ଛଡ଼ାଯିବା। ଏଥିର୍ ଲାଗି 12ଟା ଜିଲ୍ଲାର ଜିଲ୍ଲାପାଳମାନଙ୍କୁ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଗେଟ୍ ଖୁଲବାର୍ ବେଲକେ ମହାନଦୀ ଭିତରକେ ଯେନ୍ତା କେହି ନାଇଁ ଯିବେ, ସେଥିର୍ ଲାଗି ସତର୍କ କରାଯାଇଛେ। ଜଲଭଣ୍ଡାରର ଜଲସ୍ତର ବଢ଼ିକରି 603.89 ଫୁଟ୍ଥି ପହଞ୍ଚିଛେ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ତାକେ ଲାଗିକରି ଥିବା ଉତ୍ତର ଓଡ଼ିଶା ପଶ୍ଚିମବଙ୍ଗ ସମୁଦ୍ର ଖଣ୍ଡିନ ହେଇଥିବା ଲଘୁଚାପ ଅବପାତଥି ବଦଲିବାର ସହିତେ ପଶ୍ଚିମ ଉତ୍ତର ପଶ୍ଚିମ ଦିଗକେ ଯାଇକରି ସ୍ଥଳଭାଗ ପାର କରିଛେ। ବାଲେଶ୍ୱର ପାଶେ ଉତ୍ତର ଉପକୂଳ ଓଡ଼ିଶା ପାର କରିଥିବାର ଜଣାପଡ଼ିଛେ। ଆଏବା 24 ଘଣ୍ଟା ଭିତରେ ଇ ଅବପାତ ଉତ୍ତର ଓଡ଼ିଶା ଆଉ ତାକେ ଲାଗିକରି ଥିବା ଦକ୍ଷିଣ ଝାଡ଼ଖଣ୍ଡ ଆଉ ଉତ୍ତର ଛତିଶଗଡ଼ ଦେଇକରି ଯିବା ବୋଲି ଅନୁମାନ କରାଯାଇଛେ। ଏତାର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ଲାଗି ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଆଏଜ୍ ସମ୍ବଲପୁର, ବରଗଡ଼, ସୁବର୍ଣ୍ଣପୁର, ନୂଆପଡ଼ା, ବଲାଙ୍ଗୀର, ବୌଦ୍ଧ, ଅନୁଗୁଳ ଆଉ କନ୍ଧମାଳ ଜିଲ୍ଲାନ ଅତି ଜବର ବର୍ଷା ଲାଗି ସତର୍କ ସୂଚନା ଜାରି କରାଯାଇଛେ। ଗଲା 24 ଘଣ୍ଟା ଭିତରେ ସୋନପୁରଠାନେ ସବୁନୁ ଏତକା 328.4 ମିଲିମିଟର ବର୍ଷା ରେକର୍ଡ କରାଯାଇଥିବାର ବେଲେ ସମ୍ବଲପୁର ମହାନଗର ନିଗମ ଇଲାକାନ 220 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ବୌଦ୍ଧ ଜିଲ୍ଲାନ ଲଗାତାର ବର୍ଷା ଲାଗି ହରଭଙ୍ଗା ବ୍ଲକ ଗୁଣ୍ଡ୍ରିବିଡ଼ା ଗାଁନ ବଏଡ୍ ସ୍ଥିତି ଦେଖବାର୍କେ ମିଲିଛେ। ମହାନଦୀ, ତେଲ୍, ସାଲୁଙ୍କି ଆଉ ବାଘ ନଦୀର ଜଲସ୍ତର ବଢ଼ବାର୍କେ ଲାଗିଛେ। ସୁବର୍ଣ୍ଣପୁର ଜିଲ୍ଲାନ ଜବର ବର୍ଷା ହେଇଥିବାନୁ ସାଧାରଣ ଜନଜୀବନ ପ୍ରଭାବିତ ହେଇଛେ। ମହାନଦୀ, ଅଙ୍ଗ, ତେଲ୍, ସୁକତେଲ୍ ନଦୀର ଜଲସ୍ତର ବଢ଼ିଛେ। ଖାସ୍ କରି ବୀରମହାରାଜପୁର ଉପଖଣ୍ଡର ଭୁତିଆପାଲିଠାନେ ରାସ୍ତା ଉପରେ ପାଏନ୍ ଯାଉଛେ। ଏଥିର୍ ଲାଗି ଭିନ୍ ଭିନ୍ ଜାଗାନ ଯିବାର ଆସବାର ପ୍ରଭାବିତ ହେଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ବିଶ୍ୱପ୍ରସିଦ୍ଧ ପୁରୀ ରଥଯାତ୍ରା ପରିଚାଳନା ଆଉ ପ୍ରସ୍ତୁତି ସମୀକ୍ଷା କଲେ ମୁଖ୍ୟମନ୍ତ୍ରୀ। ରଥଯାତ୍ରା ବେଲକେ 300ନୁ ଅଏତକା ଖାସ୍ ଟ୍ରେନ୍ ଚଲାଚଲ ବାବଦେ ସୂଚନା ଦେଲେ କେନ୍ଦ୍ର ରେଲମନ୍ତ୍ରୀ। ପୁରୀ କୋରାପୁଟ ପୁରୀ ଏକ୍ସପ୍ରେସ୍ ଟ୍ରେନ୍ ଚଲାଚଲର ହେଲା ଶୁଭାରମ୍ଭ। ଉତ୍ତର ଓଡ଼ିଶା ଲାଗି ଆଉ ଗୁଟେ ନୂଆ ଟ୍ରେନ୍ର ଘୋଷଣା କଲେ ରେଲମନ୍ତ୍ରୀ। ସାରା ରାଇଜେ ମୁଖ୍ୟମନ୍ତ୍ରୀ ସହରୀ ବିକାଶ ଯୋଜନା ଅଧୀନଥି 494ଟା ବିକାଶମୂଳକ ପ୍ରକଳ୍ପର ହେଲା ଶୁଭାରମ୍ଭ। ଆଉ ହୀରାକୁଦ ଜଲଭଣ୍ଡାରନୁ ଆଏବା 9 ତାରିଖ ଛଡ଼ାଯିବା ଇ ବଛରର ପହେଲା ବଏଲ୍ ପାଏନ୍। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।